କେନ୍ତା ଜାନିଛ? ନାଇଁ କାଁ? ଆର୍ ଦୁଇ ଦିନିଆ ପିରିତି କରି କି ମୋର୍ ହାତ୍ ଛାଡ଼ି ନାଇଁ ଦେବୁ, କି ମୋର୍ ଜୀବନ ଥି ସପତି ଅଛୁ ରେ ରଖିଥିବୁ ମୋରା ରେ। ଆର୍ ଖାଇ ଦେମି ହେତକେ ଜାନୁଥିବୁ। ମାମୁଁ ଗୋ, ଯିମା ତାହେଲେ ଗୋ ପିଲା। ଆର୍ ଭଲ୍ ଯଦି ପାଇଛୁ, ମତେ ଭଲ୍ ପାଉଥିବୁ। ମାମୁଁ ଗୋ, ତାରପରେ କାଣା ହେଇଛେ ଜାନିଛ ଗୋ ପିଲା? କାଣା ହେଇଛେ? ଆର୍ ତୋତେ ଭଲ୍ ପାଇ ସାରା ଦୁନିଆକେ ଭୁଲିଛେ ମୁଇଁ। ପାସେ ପାସେ ଥାଇ ଏତେ ବାହାନା କରୁଛୁ କାଏ? କାଲି ତୁଇ ଅଜନା, ତୋର ବିନା ମରି ମୁଇଁ। ଆରେ ଶୀତ ନା ବନା, ଏ ତୋର ପଛେ ଧନ ଧାଇଁ ଧାଇଁ। ଆର୍ ଭଲ୍ ପାଇ ଶୁଣରେ, ମତେ ନାଇଁ ଭୁଲାବୁ। ହେଲାନ ଆର୍ ଯିମା ନହେଲେ ବନି ନାଇଁ କାଁ? ସତେ ଯିମା। କୁହ ନା ଯେ ମାମୁଁ ଘରକେ ନେଇ ଛାଡ଼ବେ କି ନାଇଁ ଯେ? ହେ ମାମୁଁ ଗୋ, ଟିକେ ଦୂର ଖାଲି ନେଇ ଛାଡ଼ନ। ଆମେ ଯିମୁନ ଗୋ ପିଲା, ସମିଆ ବି ଗଲାନ। ମୁଲେ ନାଇଁ। ହଏ, ହଏ, ହଏ। ନାଇଁ ଯାଇପାରେ। କାଁ ହେଲା ଯେ? ନାଇଁ ଯାଇପାରେ ମାନେ। ଏ ବହୁ ନାଇଁ ବୋଲୁଛନ୍ କାଁ? ନାଇଁ ବୋଲୁଛନ୍। ହଏ। ତାହେଲେ କେନ୍ତା କର୍ମା ନେ ବନି? କେନ୍ତା କର୍ମା, ଆମେ ଯିମା ନ। ଯିମା ନ? ହଏ। ହେଲେ ମାମୁଁ ଘରେ ନାଇଁ ନେଇ ଛାଡ଼ଲେ କାଁ ହେବା? ଆମେ ତ ଆମର୍ ଗାଡ଼ିରେ ଯିମା। ଆମର୍ ଗାଡ଼ି ଥି ଯିମା? ହଁ। ରଖିଛ ହାଲ ତମର୍ ଗାଡ଼ି? ଅଛେ ଆମର୍ ଗାଡ଼ି। କେନ୍ ଗାଡ଼ି ଲୋ? କାଁ ଗାଡ଼ି ନାଇଁ ଜାନି। ହଁ। କହ ତ। କେନ୍ ଗାଡ଼ି କହ ତ? କେନ୍ ଗାଡ଼ି? ଟୋଟୋ କି ଜୁସ୍ ଗାଡ଼ି? ଜୁସ୍ ନାଇଁ ସେ ଲୋ ବନି, କହି ଦଉଛେଁ ଶୁନ। ସିଟି 100 ଥି ଯିବ ଏଥର। କେନ୍ତା କାଁ? ହଁ। ମାମୁଁ ଗୋ ମୋର, ମାମୁଁ ଗୋ ମୋର। ମତେ ଫେରେ ଯାଅ ବୋଲୁଛ, ତମର ପେଟ୍ରୋଲ ସରାବାର ଲାଗି ନି? ହେନ୍ତା କାଁ? ଇ ଦେଖଟା ଗୁଟେ ମଟର, ମାମୁଁ ଗୋ ମୋର। ମାମୁଁ ଗୋ, ଯିମା ତାହେଲେ ଗୋ ପିଲା। ମାମୁଁ ଗୋ ମୋର, ମାମୁଁ ଗୋ ମୋର। ମାମୁଁ ଗୋ ମୋର, ମାମୁଁ ଗୋ ମୋର। ଦେଖଟା ଗୁଟେ ମଟର, ମାମୁଁ ଗୋ ମୋର। ଦେଖଟା ଗୁଟେ ମଟର, ମାମୁଁ ଗୋ ମୋର। ଶାଶୁକା ଗାଡ଼ି ନାଇଁ ଚଲେ ବନି, ନାଇଁ ଚଲେ ବନି, ନାଇଁ ଚଲେ ବନି। ଶାଶୁକା ଗାଡ଼ି ନାଇଁ ଚଲେ ବନି, ନାଇଁ ଚଲେ ବନି, ନାଇଁ ଚଲେ ବନି। ହେଲେ ଏଇ ଗାଡ଼ିରେ ଡ୍ରାଇଭର କିଏ ଅଛନ୍ ଜାନିଛ? ଆର୍ ସତେ ପରମ ପୁରୁଷ ହେଇଛନ୍ ଡ୍ରାଇଭର, ମାମୁଁ ଗୋ ମୋର। ଦେଖଟା ଗୁଟେ ମଟର, ମାମୁଁ ଗୋ ମୋର। ଦେଖଟା ଗୁଟେ ମଟର, ମାମୁଁ ଗୋ ମୋର। ହେଲେ ଗୁଟେ କଥା ଲୋ ବନି। କାଁ କଥା ଲୋ? ଛଅଟା ସିଟେ ହୋ 12 ଲୋକ୍ ବସିଛନ୍, ମାଇଝି ମନୁଷ ଯୁଡ଼ି ଯୁଡ଼ି। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ଛଅଟା ସିଟ୍ କେନ୍ଟା ଜାନିଛ? ଇ ଶରୀର ଭିତରେ ଛଅଟା ସିଟ୍ କେନ୍ ଅଛେ ସେଟା କହେବ। କହି ଦଉଛେଁ ଶୁନ। ନା, ନା, ମା ମୁସ୍କିଲ ବା ଛାଡ଼ା ନାଇଁ ଧରିଥିମି। ହଁ, ସେ ସିଟ୍ ମାନଙ୍କର ନାଁ କହି ଦଉଛେଁ ଶୁନ। ହେ ନାଁ ବି କହେବାର, କେନ୍ କେନ୍ ସେ ସିଟ୍ ମାନେ ଅଛେ ବି କହେବାର, କିଏ କିଏ ବସିଛନ୍ ସେଟା ବି କହେବ, ନହେଲେ ମହା ମୁସ୍କିଲ ହେବା। କିଏ କିଏ କେନ୍ କେନ୍ ସିଟେ ବସିଛନ୍ ଯେ? ବସିଥିଲେ କାଁ କରବ, ଜାଗା ଆର୍ ଖାଲି ନାଇଁ ନ ତମର ଦୁହି ଜଣଙ୍କର ଲାଗି। କାଁ ହେଲା ଯେ? ସତେ ଜାଗା ଖାଲି ନାଇଁ ନ ତମର ଲାଗି ଆର୍। ହଁ। ଜାଗା ଯେନ୍ତା ହେଲେ ବି ଦରକାର ଆମକୁ। କେନ୍ତା କରି ଦରକାର? କେନ୍ତା କରି? ସବୁ ବୁକିଂ ସଇଲାନ। ବୁକିଂ ହେଲେ ବି ଆଜି ଜାଗା ହେଲେ ଖେଦିମି। ଖେଦବ। ଯେ କହୁଛେଁ ଶୁନ ତ, ଲଲାଟ ଚକ୍ରରେ ଅଛନ୍ ଆଦ୍ୟ ଶକ୍ତି ଆଉ ନିରାକାର। କେନ୍ କେନ୍ ସିଟ୍ ଆଗ କହ, କେନ୍ କେନ୍ ମତେ ହିସାବ କର। କହେମି ତ? ହଏ। ସତେ। ହଁ। ଲଲାଟ ଚକ୍ର। ଏକ। କଣ୍ଠ ଚକ୍ର। ଦୁଇ। ହୃଦୟ ଚକ୍ର। ତିନ୍। ନାଭି ଚକ୍ର। ପାଞ୍ଚ। ବନେ ହିସାବ କରୁଛ। ତିନ୍ ଆର୍ ଦୁଇ କେତେ ଗୋ? ମୁଇଁ ଦୁଇ କେତେବେଲେ ବଏଲି? ତିନ୍‌ରୁ ଗୁଟେ କହିଛେଁ। ଏ ଦେଖ, ଲଲାଟ ଚକ୍ର ହେଲା ଏକ, କଣ୍ଠ ଚକ୍ର ହେଲା ଦୁଇ, ହୃଦୟ ଚକ୍ର ହେଲା ତିନ୍। ତିନ୍ ଆର୍ ଦୁଇ କେତେ? ଇଆଡ଼େ ନାଇଁ, ଇଆଡ଼େ ଆର୍ ଗୁଟେ ବଢ଼। ଏନ୍ତା କର, ତିନ୍। ତିନ୍ ହେଲା? ହୃଦୟ ଚକ୍ର। ନାଇଁ କାଁ? ନାଭି ଚକ୍ର ହେଲା ଚାର୍। ଚାର୍ ହେଲା। ଲିଙ୍ଗ ଚକ୍ର ହେଲା ତାପରେ ପାଞ୍ଚ। ଏବଂ ଗୁହ୍ୟ ଚକ୍ର ଛଅ। ତାହାକୁ ଷଡ଼ ଚକ୍ର ବୋଲି କହେସନ୍। କେନ୍ କେନ୍ ଜାଗାରେ ବଇଛନ୍, ହେଟା ଫେର୍ କହ। ସତେ, ହଁ, ନି। କହେମି ତ, ଲଲାଟ ଚକ୍ରରେ ଅଛନ୍ ଆଦ୍ୟ ଶକ୍ତି ଆଉ ନିରାକାର। ଆର୍ କଣ୍ଠ, ନାଇଁ ଖେଦି ହୋଇ। ଆର୍ କଣ୍ଠ ଚକ୍ର ଥି? କଣ୍ଠ ଚକ୍ରରେ ଅଛନ୍ ଶିବ ପାର୍ବତୀ। ହେଟାକୁ ବି ନାଇଁ ଖେଦି ହୋଇ। ଆର୍ ହୃଦୟ ଚକ୍ର ଥି? ହୃଦୟ ଚକ୍ରରେ ଅଛନ୍ ଲକ୍ଷ୍ମୀ ଆଉ ନାରାୟଣ। ହେଟା ଦିଲ ବାଲା ଆର୍ ଦିଲ ବାଲି। ହଏ। ଆର୍ ଆର୍ ନାଭି ଚକ୍ର ଥି? ନାଭି ଚକ୍ରରେ ଅଛନ୍ ବ୍ରହ୍ମା ଓ ସାବିତ୍ରୀ। ଆର୍ ଲିଙ୍ଗ ଚକ୍ର ଥି? ଲିଙ୍ଗ ଚକ୍ରରେ ରତି ଦେବୀ ଆଉ କାମଦେବ। ହାୟ, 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 କାମଦେବକେ ଆଗ ଖେଦମି। ଓଏ, ମୁଇଁ ନାଇଁ ଖେଦି ପାରେ ରତି ଦେବୀକେ। ଓଏ। ହଏ, ତୁଇ ଖାଲି ବଏବୁ। ନାଇଁ, ମୁଇଁ ବି ବଏମି। ତୁଇ ନାଇଁ କହ, ମୁଇଁ ବଏମି। ନାଇଁ, ମୁଇଁ ବଏମି। ତୁଇ ନାଇଁ କହ। ନାଇଁ କହ, ମୁଇଁ ବଏମି। ବୋଇଲେ 5 ନମ୍ବର ସିଟରେ ବସବ। ହଁ। ହେନ୍ତା କାଁ ଆର୍ ଗୁହ୍ୟ ଚକ୍ର ଯେ, ହଁ। ସେଟା 6 ନମ୍ବରରେ ଯେନ୍ଟା ଗୁହ୍ୟ ଚକ୍ର ଅଛେ, ହଁ। ସେଥିରେ ଅଛନ୍ ଗଣେଶ ଆର୍ ବକ୍ରତୁଣ୍ଡ। ହେ ଭିତରେ ଆର୍ ଭାଗ୍ୟ। ହେ ପ୍ରଭୁଙ୍କର ଭାଗ୍ୟ ଖରାପ ଯେ ଖାଲି ଅସ୍କଟିଆ ଜାଗାରେ ରହେସନ୍। ହେ ଭିତରେ ଖାଲି। ହେନ୍ତା କାଁ? ହେଲେ ମାମୁଁ ଗୋ, ସେ ବିବେକ ପୁରୁଷଟା ଆମର କିଏ ଜାନିଛ? କିଏ ଲୋ? ମାମୁଁ ଗୋ, କହି ଦଉଛେଁ ଶୁନ। ଆର୍ ଛଅଟା ସିଟ ଗୋ ପାର ବସିଛ ମାଝି ମୁଣ୍ଡ ଚୁଡ଼ି ଚୁଡ଼ି। ସମିଆ ସଡ଼କେ ଦେଖ ଗାଡ଼ିଟା ଯାଉଛେ ସିନା ଗଡ଼ଗଡ଼ି। ଛଅଟା ସିଟ ଗୋ ପାର ବସିଛ ମାଝି ମୁଣ୍ଡ ଚୁଡ଼ି ଚୁଡ଼ି। ସମିଆ ସଡ଼କେ ଦେଖ ଗାଡ଼ିଟା ଯାଉଛେ ସିନା ଗଡ଼ଗଡ଼ି। ଉବାଟିଆ ଗଲେ ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ଉବାଟିଆ ଗଲେ ବିବେକ ସିଟି ମାରେ, ବିବେକ ସିଟି ମାରେ, ବିବେକ ସିଟି ମାରେ। ମାମୁଁ ଗୋ, ସେ ଆମର ରାଜ ଭାଇ ଆସିକି ଶ୍ରଦ୍ଧା ପ୍ରଦାନ କରିଛନ୍, ତାଙ୍କର ଚଳାପତ୍ରେ ପୁଷ୍ପବୃଷ୍ଟି ହଉ ବୋଲ ଆନନ୍ଦ କୁମାର। ହରି ବଲ। ଭଗବାନ ତାଙ୍କୁ ବୁଦ୍ଧି ବିଦ୍ୟାରେ ଆଗେଇ ନଉନ୍ ବୋଲ ଆନନ୍ଦ କୁମାର। ହରି ବଲ। ସେ ପ୍ରଭୁ ବୀର ବଜରଙ୍ଗ ବଲି କିମ୍ବା ରାଧାକୃଷ୍ଣଙ୍କ ଲୀଳା ଡୋରି ତାଙ୍କୁ ଲାଗିଥାଉ ବୋଲ ଆନନ୍ଦ କୁମାର। ହେଲେ ସେ ଆମର ବିବେକ ପୁରୁଷ ମାମୁଁ ଗୋ, ଯେନ୍ତା ଗାଡ଼ି ଉବାଟିଆ ଗଲେ ହେଲ୍ପର ସିଟି ମାରସି କିମ୍ବା ଡ୍ରାଇଭର କଣ୍ଟ୍ରୋଲ କରସି, ଜାନିଛ? ହେନ୍ତା ସେଇ ଆମର ମସ୍ତିଷ୍କ ଯେନ୍ଟା କି ହଉଛେ ଆମର ବିବେକ ପୁରୁଷଟା ହଉଛେ, ସେ କିଏ କହିଦେମି ତ? ଆର୍ ସେ ତ ହେଉଛେ ଜଗୁଛେ ଗାଡ଼ିର ହେଲ୍ପର, ମାମୁଁ ମୋର। ଇ ଦେଖଟା ଗୁଟେ ମୋଟର, ମାମୁଁ ମୋର। ଇ ଦେଖଟା ଗୁଟେ ମୋଟର, ମାମୁଁ ମୋର। ମାମୁଁ ଗୋ, ଗୁଟେ କଥା କହ, ପିଲା ନାଇଁ ତ ନେଇ ଛାଡ଼ଲ। ହେଲେ ଏତ୍କିରେ ରହି ଯାଉଛୁଁ, ଆର୍ ଆମେ ଯାଉଛୁଁ, ଆମର୍ ନିନିର୍ଦା ଆଉଥିବେ ଜାନିଛ କି ନାଇଁ, ସେଥିର୍ ଲାଗି ଗୋ ପିଲା ସମିଆ ବି ହେଲାନ। ହେଲେ ଗୁଟେ କଥା କାଣା ଜାନିଛ? ଏ ନନୀ, ଯିମା ନାଇଁ କାଁ? ଆର୍ ସମିଆ ହେଲାନ ବନି ଯାଉଁ ଯିମା ଘର, ତୁମ ଦାଦା ଆସୁଥିବେ ହେଲାନ ମୁଚୁର। ସମିଆ ହେଲାନ ବନି ଯାଉଁ ଯିମା ଘର, ତୁମ ଦାଦା ଆସୁଥିବେ ହେଲାନ ମୁଚୁର।